ହାଏ ସାଙ୍ଗମାନେ, କେଁ କେଁ କରୁଛ? ଇଟା ଦେଖୁଛ ପରେ, ମୋର୍ ବେଟିମାନେ ଟ୍ୟୁସନ୍‌ନୁ ପଲେଇ ଆଇଲେ ଆଉ ଆଜି ସୁଜି ଉପମା ଖାଏମୁ କହୁଛନ୍। ବଏଲେ ଇଟା ବନଉଛେଁ, ଆଉ କାଁ କର୍ମା କହ? ତାଙ୍କର୍ କଥା ନି ମାନଲେ ଆଉ ଚଲୁଛେ ମୋର୍ ମା ମନକର୍ ନା? ଦେଖୁଛ କେଁ? ମୋର୍ ଛୁଟେ ମା କେନ୍ତା ଦେଖୁଛେ ଯେ ସୁଜି ପକେଟ୍‌କେ, ଇଟା ଫେର୍ ଚକୋଲେଟ୍‌କେ, ଆଉ ଇଟା ଗୁଟେ ଦେଖ ମେହେନ୍ଦି ମାଖିକରି ଆଇଛେ। ଆଉ ମେହେନ୍ଦିକେ ଦେଖଉଛେ, ଇଟା ଦେଖ କେନ୍ତା ଦିଖୁଛେ କହିକିରି ବତାବ ବଲିକରି। ଚଲ, ଆଜ୍ ମୁଇଁ ମୋର୍ ଜୀବନ୍‌ର କିଛିଟା କଥା, ଇମ୍ପୋର୍ଟାଣ୍ଟ କଥା କହେବି ନା। ମତେ ପଚରାସନ୍ ଲୋକ୍ କି ତମେ କେନ୍ତା ହସିକରି ରହେସ, ଖୁସ୍ ଥିସ, ସବୁବେଲେ ହସୁଥିସ ବଲସ, ମାନେ ପଚରାସନ୍, ଆମ୍ନା ସାମ୍ନା ବି ପଚରାସନ୍ ଆଉ କମେଣ୍ଟରେ ବି ପଚରାସନ୍। ଚଲ, ମୁଇଁ ଆଜ୍ ବତାବି କି ମୁଇଁ କାଁ ହେଲା ଯେ ଖୁସ୍ ଥି ରହେସିଁ ଯେ ସବୁବେଲେ। ମତେ ଦୁଃଖ୍ କାଏଁଯେ ନି ଲାଗେ ଯେ ବତଉଛେଁ, ଶୁନ। ମୁଇଁ କିନି ପହିଲ୍ କଥା କେଭେ ନିଜକେ କାହାରି ସାଙ୍ଗେ କମ୍ପେୟାର୍ ନି କରେଁ। ମୁଇଁ କେଭେ ନିଜକେ ଇଟା ନି ଭାବେ କି ଯେ ସେ ଏନ୍ତା ଖାଉଛେ ପିଉଛେ, ସେ ଏନ୍ତା ପିନ୍ଧୁଛେ ଉଢ଼ୁଛେ, ସେ ଏନ୍ତା ଘରେ ରହୁଛେ, କି ସେ ଏନ୍ତା ଚଲୁଛେ ବୁଲୁଛେ, ସେ ମାର୍ବଲ୍ ଲଗା ଘରେ ରହୁଛେ, ଛତ୍ ଘରେ ରହୁଛେ, ମୋର୍ ଘରଟା ଆଲବେଷ୍ଟର୍ ଏ, ଛତ୍ ଏ କି ଖପର୍ ଏ, ମୁଇଁ ସୋଜ୍ ସିମେଣ୍ଟ କି ମାଟିର୍ ଘର୍ ଥି ରହୁଛେଁ। ଇ ଜିନିଷ୍ ଗୁରାକେ ମୁଇଁ କେଭେ ମାନେ ମୋର୍ ଜୀବନ୍‌ରେ କିନି ମାନେ ନି ଭାବେ। କାଏଁଯେ ମୁଇଁ ସବୁବେଲେ ଗୁଟେ ଜିନିଷ୍ ମାନେ ଚାହେଁସି କି କହେସିଁ କି ହେ ଭଗବାନ୍, ମତେ ଯେନ୍ତା ବି ଦେଇଛୁ, ଇ ଜୀବନ୍‌ଟା ଭଲ୍‌ସେ ଦେଇଛୁ। ଲୋକର୍ ଘରେ ତ ରହେବାର୍ ଲାଗି ଘର୍ ବି ନିନ। ମୁଇଁ ତ ରହେବାର୍ ଲାଗି ଘର୍ ଅଛେ, ଖାଏବାର୍ ଲାଗି ଦୁଇ ମୁଠା ଅଛେ, କାମ୍ ଗୁଟେ କରୁଛେଁ, ହାତ୍ ଗୋଡ଼୍ ଚାରିଟା ମୋର୍ ଭଲ୍ ଅଛେ, ମୁଇଁ ଫେର୍ କାଏଁଯେ କାହାର୍ ଲାଗି ଇ ମାନେ ମନ୍ ଦୁଃଖ୍ କରବି? ଆଏ କି ନି? ଠିକ୍ କହୁଛେଁ କି ନି କହ? ଆଉ ଭାବସ କି ଯେ ମୁଇଁ କେତେ କାମ୍ କରସିଁ, ମାନେ କେତେ ଇନକମ୍ ଅଛେ ମୋର୍, କାଣା କରସିଁ ନି କରସିଁ, ଯେନ୍ ମାନେ ଭାବୁଥିସ, ଆଏଜ୍ ଚଲ ବତେଇ ଦଉଛେଁ। ମୁଇଁ, ମୋର୍ ତ ହଜବେଣ୍ଡ ଥିଲେ ବେଲେ ମୁଇଁ କିଛି କାମ୍ ହିଁ ନି କରୁଥାଇ ହେନ୍ତା, କିଛି ଟୋଟାଲି କାମ୍ ନି, ସୋଜ୍ ଘରେ ଥାଏଁ। ବାକି ହଜବେଣ୍ଡ ଯେତେବେଲେ ଡେଥ୍ କଲେ, ମତେ ତାଙ୍କର୍ ଡ୍ୟୁଟି ଆଡ଼ୁ କିଛି ପଇସା ମିଲିଥିଲା, ଯେନ୍ଟାକି ମୁଇଁ ମୋର୍ ଘରେ କିଛି ଖର୍ଚ୍ଚା କଲି କହ, ଯେନ୍ଟା ମତେ ତାଙ୍କର୍ ହସ୍ପିଟାଲ୍ ବେଲେ ଯେତେ ପଇସା ପତର୍ ଇଏ ହେଇଥିଲା, ସେଟା ଆନିଥିଲି କି ଇଏ କରିଥିଲି, ସେଟା ଛୁଟି ଛୁଟା ଦେଲି। ଆଉ ଯେତେ ବଚିଲା ମୁଇଁ ଛୁଆମାନଙ୍କର୍ ନାଁରେ ଫିକ୍ସ ମାରିଦେଲି, 5 ବର୍ଷିଆ, 10 ବର୍ଷିଆ। ଆଉ ମୋର୍ ଦୁଇଟା LIC ଅଛେ, ଦୁଇଟା ସୁକନ୍ୟା ଅଛେ, ଆଉ ମୋର୍ ଲୋନ୍ଟେ ଅଛେ, ହେଲା। ଆଉ ଏତେ ସବ୍ ଜିନିଷ୍କେ ଇଏ କରି କରି ଫେର୍ ମୁଇଁ ମୋର୍ ଏକ୍ସଟ୍ରା ମୋର୍ ଛୁଆମାନଙ୍କର୍ ଦୁଇଟା କୁପି କରିଛେଁ, ସେଥି ମାନେ ପଇସା ଭରସିଁ। ମୋର୍ ଲାଗି ଗୁଟେ କୁପି କରିଛେଁ, ସେଥି ବି ମୁଇଁ ପଇସା ରଖ୍ସିଁ ଯେତେବେଲେ ମତେ ଫୁର୍ସତ୍ ମିଲ୍ସି। ମାନେ ଫୁର୍ସତ୍ କହେଲେ ଯେତେବେଲେ ମୋର୍ ହାତେ ପଇସା ବେଶୀ ଥିସି, ସେତେବେଲେ ଭରି ଦେସିଁ। ଆଉ ମୋର୍ ହଜବେଣ୍ଡ ଆଡ଼ୁ ନା ମତେ ପେନ୍ସନ୍ ମିଲ୍ସି। ବେଶୀ ନି ମିଲେ, ହଜାର୍ ହଜାର୍ ନି ମିଲେ, ବେଶୀ ନି, ଏତେ ମାନେ ହେ 6-7 ହଜାର୍ ହେତ୍କି ଆଡ଼କେ ମିଲ୍ସି ମୋର୍ ହଜବେଣ୍ଡ ଆଡ଼ୁ ମତେ ପେନ୍ସନ୍। ଆଉ ମୁଇଁ ମୋର୍ ଦୁକାନ୍ ଆଡ଼ୁ ବେଶୀ ସେ ବେଶୀ ମାନେ ଯେନ୍ଟା ହାଇଏଷ୍ଟ କହେସନ୍, ସେଟା ଅତି କମ୍ରେ ମତେ 13-14 ହଜାର୍ କି 15 ହଜାର୍ ମୁଇଁ କମାସି। କାଏଁଯେ କହିଲେ ଆମର୍ଟା ଟାଉନ୍ ନୁହେଁ, ଗାଁ ଏ, ବେଶୀ ଟାଉନ୍ ବି ନୁହେଁ, ତ ମୁଇଁ ହେତେ ହିଁ ଇନକମ୍ ଏ ମୋର୍, ଆଉ ମୁଇଁ ହେତେ ଥି ହିଁ ଚଲ୍ସି। ତ ଗ୍ୟାସ୍ ଭରା, ଲାଇନ୍ ବିଲ୍, ଛୁଆମାନଙ୍କର୍ ସୁକନ୍ୟା, ଇଆଡ଼େ ମୋର୍ ଲୋନ୍ ଗୁଟେ ଅଛେ ବ୍ୟାଙ୍କରେ, ଇଆଡ଼େ ତମର୍ LIC ଦୁଇଟା, ଫେର୍ ମୋର୍ ଗାଡ଼ି ଅଛେ, ବହୁତ୍ କିଛି, ଛୁଆମାନଙ୍କର୍ ହେଲ୍ଥ ଅଛେ, ଖାନା ପିନା ଅଛେ, ସବୁକେ ଦେଖ୍ବ ବେଲେ ଇ ପଇସା କିଛି ନୁହେଁ, ଲେକିନ୍ ଫିର୍ ଭି ମୁଇଁ କିନି ଖୁସ୍ ଅଛେଁ। କାଏଁଯେ କହେଲେ ମୁଇଁ କମ୍ପେୟାର୍ ନି ହୁଏ ପରେ କାହାରି ସାଙ୍ଗେ, ନିଜକେ କାହାରି ସାଙ୍ଗେ ତୁଳନା ନି କରେ। ଆଜ୍ ନି ହେଲେ କାଏଲ୍ ମୋର୍ ଜୀବନ୍ ଥି ସୁଖ୍ ଆଏବା, ମୁଇଁ ଆଉ ଟିକେ କମାବି ନ, ଆଉ ଟିକେ ଆଗ୍କେ ବଢ଼ବି ନ କହିକରି ମୁଇଁ ଭାବସିଁ। ଆଉ ଯେତେ ବି ହେସି ମୁଇଁ ମୋର୍ ହିସାବରେ ମୁଇଁ ମାନେ ମ୍ୟାନେଜ୍ କରି କରି ଚଲ୍ସି। ଆଉ ଯେନ୍ ମାନେ ଭାବସ କମ୍ ପଇସା ଥି ଚଲି ନି ହେ କହିକରି, ମାନେ ଥରେ ଖାଲି ସାମ୍ନା ବାଲାକେ ଦେଖବାର୍ ଛାଡ଼ି ଦିଅ କି ସେ ଏନ୍ତା ରହୁଛେ, ସେ ଏନ୍ତା ଖାଉଛେ ପିଉଛେ ବୋଲିକରି କମ୍ପେୟାର୍ କରବାର୍ଟା ମାନେ ଛାଡ଼ି ଦିଅ। ଦେଖବ, ଶାନ୍ତି ସେ ଭାତ୍ ମୁଠି ଖାଏବ ଆଉ ଶାନ୍ତି ସେ ଝୁମା ଟିକେ ପଡ଼ବା। ମୁଇଁ ସବୁବେଲେ ମୋର୍ ଛୁଆମାନକେ କହେସିଁ କି ଯଦି ମିଲୁଛେ ବେଲେ ଖିରି ପୁରୀ ଖା, ଆଉ ନାଇଁ ମିଲବାର୍ ହେଲେ ସୁଖା ମୁଢ଼ି କି ଚଟନି ପଖାଲ୍ ଖାଇକରି ରହ, ଲେକିନ୍ କେଭେ କାହାରି ମାନେ ସଙ୍ଗେ ନିଜକେ କମ୍ପେୟାର୍ ନି କର ବୋଲିକରି ମୁଇଁ ସବୁବେଲେ ମୋର୍ ଛୁଆମାନକେ ଶିଖାସିଁ। କାଏଁଯେ କହିଲେ ଆମେ ଯେତେବେଲେ ବି ଜଣକେ ସାମ୍ନା ବାଲାକେ ଦେଖିକରି ଯେତେବେଲେ ବି ଆମେ ଜଲ୍ମା ନା, ସେତେବେଲେ ଆମର୍ ଶାନ୍ତି ଜିନିଷ୍ଟା ପଲେଇଯିବା। ଆଉ ବହୁତ୍ ଲୋକ୍ କହେସନ୍ କି ଯେ ଛୁଆ ମାନକେ କେନ୍ତା ବଡ଼୍ କରବା ଯେ ଦେଖମା ବୋଲିକରି କହେସନ୍। ତ ମାନେ ମୋର୍ ରିଲେଟିଭ୍ ଲୋକ୍ ମାନକେ କହୁଛେଁ ଇ ଜିନିଷ୍ଟା। ମାନେ ମୋର୍ ତ ଛୋଟ୍, ମୋର୍ ହଜବେଣ୍ଡ ଯେତେବେଲେ ମାନେ ମରଲେ, ହେତେବେଲେ ତ ମୋର୍ ଛୋଟ୍ ଛୁଆକେ 2.5 ବରଷ୍ ହଉଥିଲା। ମାନେ କିଛି ଭଲ୍ସେ ନି ଜାନିଥିଲା ନ। ଆଏଜ୍ ଯାକର୍ ସେ ନିହା ଜାନେ କି ଯେ ତାର୍ ବାପା ଡେଥ୍ କଲେନ ବୋଲିକରି, ତାର୍ ବାପା ଅଛନ୍ ବୋଲିକରି ସେ ଜାନ୍ସି। ତ ହେଡ଼େ ଛୋଟ୍ ଛୁଆକେ ଯଦି ମୁଇଁ ବଡ଼୍ କରି କରି ଏତେ ଆଗ୍କେ ଆନି ଆଇଲିନ, ପଢ଼େଇ ଲିଖି କରି, ବେଲେ ଏଖେନ୍ ତ ମାନେ ମୋର୍ ଛୁଆମାନେ ମତେ ରାନ୍ଧିକରି ଖାଇକି ଦେଇ ଦଉଛନ୍। ବୁଝିପାରୁଛ? ମୋର୍ ଛୁଆମାନେ ମତେ ରାନ୍ଧିକରି ଖାଇକି ଦେଇ ଦଉଛନ୍। ତ ମୋର୍ ଆଉ କାଏଁ ଚିନ୍ତା? ଆର୍ ରହିଗଲା ପରବରିଶ୍, ଆଏଜକାଲ୍ର ମାନେ ମଡ଼ର୍ଣ୍ଣ ଛୁଆ ହନ୍, ଯେନ୍ତା ଦୁନିଆ ଆଗ୍କେ ଯିବା, ସେମାନେ ବି ହେନ୍ତା ଯିବେ। ବେଲେ ମୁଇଁ ତ କିଛି ନି କହେଁ, ଚାକିରି କରବେ କି ବିଜନେସ୍ କରବେ କି ଆଉ କିଛି କରବେ ବୋଲିକରି, ଲେକିନ୍ ଏତ୍କି ଜରୁର୍ ଶିଖାମି ମୋର୍ ଛୁଆ ଯୁଡ଼େକେ କି ନିଜର୍ ଗୁଡ଼େ ନିଜେ ଠିଆ ହେବେ, ନିଜେ ଦୁଇ ପଏସା କମାବେ ଆଉ ନିଜେ ଚଲବେ, କାହାରି ଆଗେ ହାତ୍ ନି ଫੈଲାବେ। ଆର୍ ସବୁନୁ ଯେନ୍ଟା ବେଶୀ ଶିଖାବି କହିଲେ, ନିଜକେ କାହାରି ସାଙ୍ଗେ କମ୍ପେୟାର୍ ନି କରବେ। ଭଗବାନ୍ ଗୋଡ଼୍ ହାତ୍ ଚାରିଟା ଭଲ୍ସେ ଦେଇଛେ, ଦୁଃଖ୍ ସୁଖ୍ ଜୀବନରେ ଲାଗି ରହିଛେ ଆଉ ଲାଗିଥିବା। ସେ ଜିନିଷ୍କେ ସହିକରି ଘର୍ ସଂସାର୍ ଥି ଚଲି ଲାଗ୍ସି। ଆର୍ ଯେ ଚଲି ପାର୍ସି, ସେ ହିଁ ଆଗ୍କେ ଯାଏସି। ଆଉ ଆଏଜ୍ ଇଟା ନି ହେଲା, କାଏଲ୍ ସେଟା ନି ହେଲା, ସେ ଇଟା ଖାଏଲା, ସେ ମଟନ୍ ଖାଏଲା, ମୁଇଁ ଦାଏଲ୍ ଭାତ୍ ଖାଏଲି, ସେ ଚାର୍ ଚକିଆ ଥି ବୁଲୁଛେ, ମୁଇଁ ସାଇକେଲ୍ ଥି ବସୁଛେଁ, ସ୍କୁଟି ଥି ବସୁଛେଁ, ମୋର୍ ଘରେ ମାର୍ବଲ୍ ନି ଲାଗି, ସେ ତାର୍ ଘରେ ମାର୍ବଲ୍ ଲାଗିଛେ। ଇ କମ୍ପେୟାର୍ ଯେନ୍ କରସୁଁ କି ନି, ଇନେ ଆମର୍ ଘରର୍ ଅଶାନ୍ତି ହେଇଯିସି। ହେଥିର୍ଲାଗି ସାଙ୍ଗମାନେ କହୁଛେଁ, ସବୁବେଲେ ଖୁସ୍ ରହ, କାହାରି ସାଙ୍ଗେ କମ୍ପେୟାର୍ ନି କର। ହେଲା, ରାଧେ ରାଧେ, ଏତ୍କି ନୁ ରହୁଛେଁ।